ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନକୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ରୋଷ୍ଟ ମୋମୋର ପରଫେକ୍ଟ ରେସିପି ନେଇକରି ଆସିଛେଁ, ଯେନ୍ଟା ଆପଣମାନେ ଥରେ ଦେଖବେ ବେଲେ ପୁରା ବନାବାର୍ ଲାଗି ପୁରା ଇଚ୍ଛା ଲାଗିଯିବା। ଏତ୍କି ପରଫେକ୍ଟ ବନବା, ଏତ୍କି ସହଜ ତରିକାରେ ମୁଇଁ ଆପଣମାନକୁ ବତାମି ରେଡ୍ ଚଟନି ଆଉ ମୋମୋସ୍‌ର, ଯେ ଆପଣମାନେ କାହାରି ଭିଡ଼ିଓରେ ବି ଏତ୍କି ସହଜ ଉପାୟରେ ବନାବାର୍ ନାଇଁ ଦେଖିଥିବେ। ଆଉ ଥରେ ଯେନ୍ମାନେ ଭିଡ଼ିଓ ଦେଖିଲେ ସିଓର କାଲି ନାହେଲେ ପରଦିନ ସିଓର ବନାବେ ରେସିପିଟା। ତ କେନ୍ତା କରି ବନେଇଛେ ଯଦି ଜାନବାର୍ ଲାଗି ଚାହୁଁଛନ୍, ଭିଡ଼ିଓକେ ପୁରା କଣ୍ଟିନ୍ୟୁ କରୁନ୍। ଯେନ୍ମାନେ ନୂଆ ଆସିଛନ୍ ପହେଲା, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍। ଏନ୍ତା ସହଜ ଉପାୟରେ ଘରେ ଥିବାର ଜିନିଷରେ ଆମେ ନୂଆ ନୂଆ ରେସିପି ବନାମା। ଏତାର୍ ପରେ ଆଉ କେନ୍ ରେସିପି ବନାମା ସେଟା ବି ଆପଣମାନେ କମେଣ୍ଟ କରବେ, କେନ୍ ଜାଗାନୁ ଦେଖୁଛନ୍ ସେଟା ବି କହେବେ। ତ ଦେଖୁନ୍, ମୋମୋସ୍ ଆମର କେତେ ପରଫେକ୍ଟ ବନିଛେ, କେତେ ବଢ଼ିଆ ବନିଛେ। ଯଦି ଆପଣମାନେ ଯଦି ଏନ୍ତା ପରଫେକ୍ଟ ମୋମୋସ୍ ବନାବାର୍ ଲାଗି ଚାହୁଁଛନ୍ ବେଲେ ଜଲ୍ଦି ଜଲ୍ଦି ଚ୍ୟାନେଲ୍‌କେ ଲାଇକ୍ କରିଦଉନ୍ ଯେ ଯେନ୍ଟା ବି ନୂଆ ଭିଡ଼ିଓ ଅପଲୋଡ଼ କରମି ଆପଣମାନଙ୍କର ନିକେ ପହଞ୍ଚି ଯିବା। ଦେଖୁନ୍, କେତେ ପରଫେକ୍ଟ ବନିଛେ ମୋମୋ, ପୁରା ଦେଖିକରି ପୁରା ଖାଇବାର୍‌କେ ଇଚ୍ଛା ଲାଗିଯିବା। ଦେଖୁନ୍, ତ କାଣା କାଣା ଲାଗ୍ବା ସାମାନ ମାନେ ଟିକେ ଦେଖିଦେମା। ବିଟ୍, ଗାଜର, ବନ୍ଧାକୁବି ଆଉ ପିଆଜ। ତ ବହୁତ କିଛି ଲାଗ୍ବା, ତ ଯେନ୍ଟା ଭେଜିଟେବଲ୍ ଲାଗ୍ବା ସେଟା ମୁଇଁ ଆପଣମାନକୁ ଦେଖେଇ ଦଉଛେଁ। ଆପଣମାନେ ଚାହିଁଲେ ଏଥିରେ ସିମଲା ମିର୍ଚା ବି ଦେଇପାରବେ। ତ ଦେଖୁନ୍, ବନ୍ଧାକୁବିକେ ପୁରା ଛୋଟ ଛୋଟ କରି କାଟି ଆନିଛେଁ, ଗାଜରକେ ବି ମୁଇଁ ଗ୍ରେଟ୍ କରି କରି ଆନି ଆସିଛେଁ। ତାରପରେ ଦେଖୁନ୍, ଏଥିରେ ମୁଇଁ ବିଟ୍‌କେ ବି ଦେଇ ଦଉଛେଁ। ଦେଖୁନ୍, ଏଟା ଗାଜରକେ ମୁଇଁ ଗ୍ରେଟ୍ କରିକିରି ଆନି ଆସିଥିଲି, ତ ଯୁଡ଼େ ଗାଜର ଆଉ ବନ୍ଧାକୁବି ଦେଇଛେଁ। ଆଉ ଏଇଟା ଦେଖୁନ୍, ବିଟ୍‌କେ ବି ମୁଇଁ ଦେଇ ଦଉଛେଁ। ପହେଲା ଯେତେବେଲେ ବିଟ୍‌କେ ଦଉଛନ୍, ବିଟ୍‌ର ପାନିକେ ବାହାର କରିଦେବେ, ତାରପରେ ଦେବେ। ତାରପରେ ଦେଖୁନ୍, ପିଆଜ ମୁଇଁ ଦେଇ ଦଉଛେଁ ଏଥିରେ। ଆର୍ ଟିକେ ବାକି ନୁନ୍ ପକେଇ ଦଉଛେଁ। ଆଉ ଏଟାକେ ଆମେ ଭଲସେ ଟିକେ ମିଶେଇ କରି ଏଟାକେ ଆମେ ଢାପି କରି 5ରୁ 10 ମିନିଟ୍‌କେ ଏଟାକେ ଢାପି କରି ରଖି ଦେଇଥିମା। ଏତାର ସବୁ ପାଏନ୍‌ଟା ରିଲିଜ୍ କରବାର ଅଛେ ଆମକୁ, ସେଥିଲାଗି ଟିକେ ଆପଣମାନେ ଟିକେ ସଫିସିଏଣ୍ଟ ନୁନ୍ ଦେଇଥିବେ, କାଁ କରି ତାର୍ ପରେ ଆମେ ଆର୍ ନୁନ୍ ଆଉ ଏଥିରେ ନାଇଁ ପକଉଁ। ଯେତେବେଲେ ପାଏନ୍ ବାହାରି ଯିବା ସବୁ ଭେଜିଟେବଲ୍‌ର, ତାର୍ ମାନେ ସବୁ ପାଏନ୍‌ଟା ବାହାରି ଗଲେ କାଣା ହେବା, ଭେଜିଟେବଲ୍ ମାନେ ସିଠା ଲାଗିଯିବା। ତ ସେଥିଲାଗି ଟିକେ ବାକି ଏକ୍ସଟ୍ରା ନୁନ୍ ପକେଇଥିବେ, ଯେତ୍କି ଭେଜିଟେବଲ୍‌ରେ ଲାଗ୍ବା। ଆର୍ ତାର୍ ପାଏନ୍‌ଟା ଯେହେତୁ ବାହାରି ଯିବା, ତ ଏଟା ସିଠା ହେଇଯିବା। ତ ଟିକେ ବାକି ଯେତ୍କି ନୁନ୍ ଲାଗବାର କଥା, ଟିକେ ବାକି ଅଧିକା ପକେଇଥିବେ। ତ ଦେଖୁନ୍, ମୁଇଁ ଭଲସେ ତଲୁ ଭଲସେ ସାନି ଦଉଛେଁ। ତ ଦେଖୁନ୍, କେତେ ବଢ଼ିଆ ହେଇକରି ହେଇଗଲାନ। ତ ଏଟାକେ ଆମେ ସାଇଡ଼୍‌ରେ ରଖିଦେମା। ତାରପରେ ଆମେ ଆମର୍ ଡୋ ଲଗାମା। ତ ଚାଲୁନ୍, ଡୋ ଲଗାବା ଲାଗି ମୁଇଁ 2 କପ୍ ମଇଦା ନେଇଯାଇଛେଁ। ଇଟା ଟିକେ ବାକି ନୁନ୍ ପକେଇ ଦଉଛେଁ। ଆପଣମାନେ ଚାହିଁଲେ ନୁନ୍ ପକାବେ, ଆଉ ଯଦି ନାଇଁ ଚାହିଁବେ ନୁନ୍ ନାଇଁ ପକାବେ। ତ ମୁଇଁ ଦେଖୁନ୍, ଏଥିରେ ହାଫ୍ ଚାମଚ ବାକି ତେଲ୍ ନେଇଯାଉଛେଁ। ଆଉ ତାରପରେ ଦେଖୁନ୍, ନର୍ମାଲ୍ ଯେନ୍ତା ଆମେ ଅଟା ଚିଟକିସାଁ, ହେନ୍ତା ପାଏନ୍ ଦେଇକରି ମୁଇଁ ତାକେ ଭଲସେ ଚିଟକି ଦଉଛେଁ। ମଇଦାକେ ମୁଇଁ ଭଲସେ ଚିଟକି ଦଉଛେଁ। ଏଥିରେ ଆପଣମାନେ ଆଉ କିଛି ବି ଆଡ଼୍ ନାଇଁ କରବେ। ତ ପୁରା ପ୍ରୋସେସ୍ ତ ମୁଇଁ ଆପଣମାନଙ୍କୁ ନାଇଁ ଦେଖି, ଅଟା ମଇଦା ଚିଟକିବାର ତ ସମସ୍ତଙ୍କୁ ଆସି, ସେଥିଲାଗି ଭିଡ଼ିଓଟା ବେଶୀ ଲମ୍ବା ହେଇଯିବା, ସେଥିଲାଗି ଆପଣମାନଙ୍କୁ ପୁରା ପରଫେକ୍ଟ ତରିକା ମୁଇଁ ନାଇଁ ଦେଖେଇ। ଆପଣମାନେ ପୁରା ଏଟାକେ ପୁରା ସ୍ମୁଥ୍ ଡୋ ବନାବେ, ବେଶୀ ଟାଇଟ୍ ନାଇଁ କି ବେଶୀ ନରମ ନାଇଁ। ଯେନ୍ତା ରୁଟି ଲାଗି ଆମେ ବନାସାଁ, ସେନ୍ତା ହିଁ ଡୋ ବନାବେ। ତ ଦେଖୁନ୍, ଏଟା ପୁରା ରେଡ଼ି ହେଇଗଲାନ। ତ ଏବେ ଆମେ କାଣା କର୍ମା, ଏଟାକେ ଆମେ ସାଇଡ଼୍‌ରେ ରଖିଦେମା। ତ ଆମକୁ ଆଉ ଗୁଟେ ଡୋ ବନାବାର ଅଛେ। ଦେଖୁନ୍, ପୁରା ପରଫେକ୍ଟ ହେଇଗଲାନ। ଟିକେ ଟାଇଟ୍ ଚିଟକିଥିବେ, ଟିକେ ରଖିଦେଲା ପରେ ମଇଦାଟା ନରମ ହେଇଯାଏସି। ତ ମଇଦାର ଇ ଡୋକେ ମୁଇଁ ସାଇଡ଼୍‌ରେ ରଖିଦେଲି। ତ ସେମ୍ ପ୍ରୋସେସ୍‌ରେ ମୁଇଁ ଫେର୍ ବଡ଼ କପେ ମଇଦା ନେଇଯାଇଛେଁ, ସେଥିରେ 1 ଚାମଚ ତେଲ୍ ଦେଇ ଦେଇଛେଁ, ଆଉ ଟିକେ ବାକି ନୁନ୍ ଲାଗଲା ବାକି ଦେଇ ଦେଇଛେଁ। ତାରପରେ ଦେଖୁନ୍, ବିଟ୍‌କେ ମୁଇଁ ଛୋଟ ଛୋଟ ପିସ୍ କରି କାଟିଥିଲି, ଆଉ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ, ତାର୍ ପ୍ୟୁରିକେ ବାହାର କରିଦେଇଛେଁ, ମାନେ ତାର୍ ପାନିକେ ପ୍ୟୁରି ନୁହେଁ, ତାର୍ ଜୁସ୍‌କେ, ମାନେ ତାର୍ ଯେନ୍ ପାଣିଆ ଅଂଶ ଥିଲା, ସେଟାକେ ମୁଇଁ ଚାଛନାରେ ଛାନିକିରି ବାହାର କରିଦେଇଛେଁ। ଆଉ ଯେନ୍ଟା ସେଟା ଆମେ ପାନିରେ ଚିଟକୁଥିଲା, ଏଟାକେ ମୁଇଁ ବିଟ୍‌ର ଜୁସ୍‌ରେ ଚିଟକୁଛେଁ। ତ ଏଟାକେ ମୁଇଁ ପରଫେକ୍ଟ କରି ଭଲସେ ଚିଟକି ଦଉଛେଁ, ଯେନ୍ତା ଏଥିରେ ମୁଇଁ ବିଲକୁଲ ବି ପାଏନ୍ ନାଇଁ ପକେଇ, ଏଟା ପୁରା ଖାଲି ବିଟ୍ ଜୁସ୍‌ରେ ହିଁ ଚିଟକିମା, ଯେ ତାର୍ କଲର୍‌ଟା ବହୁତ ବଢ଼ିଆ ଆସ୍ବା। ତ ଦେଖୁନ୍, ଏଟା ବି ମୁଇଁ ଭଲସେ ଚିଟକି ଦେଲିନ। ତ ଏବେ ଆମେ କାଣା କର୍ମା, ଦୁଇ ଡୋକେ ଏଥିରେ ରଖିକରି 5ରୁ 10 ମିନିଟ୍ ରେଷ୍ଟ ଦେଇଦେମା। ମଇଦାକେ ବେଶୀ ଟାଇମ୍ ରେଷ୍ଟ ଦେବାର୍ କେ ନାଇଁ ପଡ଼େ, ଆପଣମାନେ ସାଙ୍ଗେ ସାଙ୍ଗେ ବନାଲେ ବି ହେବା। ଫିର୍ ବି ମୁଇଁ 5ରୁ 10 ମିନିଟ୍ ମୁଇଁ ତାକେ ରଖିଦେଇଥିଲି। ଏବେ ଆମେ କାଣା କର୍ମା, ଇ ଗୁଟେ ଡୋକେ ବଡ଼ ସାଇଜ୍‌ର ନେମା, ଯେନ୍ତା ରୁଟି ବନାସୁଁ ସେନୁ ଟିକେ ବାକି ବଡ଼ ଡୋ ନେମା। ଆଉ ଇଟାକେ ଆମେ ଟିକେ ବାକି ଅଟା ହଉ ୟା ଫିର୍ ମଇଦା ହଉ, ସେଟାକେ ଆମେ ଏନ୍ତା ଲଗେଇଦେମା ଆଉ ଏନ୍ତା ବେଲବାର ଷ୍ଟାର୍ଟ କରିଦେମା। ତ ଏଟାକେ ଆମେ ବଡ଼ କରିକି ରୁଟି ଯେନ୍ତା ବେଲସୁଁ, ଯେତ୍କି ପତଲା ଆମେ ବେଲି ପାର୍ମା, ହେତ୍କି ପତଲା ବେଲି ଦେମା। ଦେଖୁନ୍, ମୁଇଁ ଏତ୍କି ପତଲା ବେଲି ଦଉଛେଁ। ତ ବେଲବାଟା ବି ଆପଣମାନେ ଜାନିଥିବେ, ସେଥିଲାଗି ବେଲବାଟା ବି ନା ଦେଖାବାର୍, ଭିଡ଼ିଓଟା ବେଶୀ ଲମ୍ବା ହେଇଯିବା। ତ ଏଟାକେ ଆପଣମାନେ ଯେତ୍କି ପତଲା ପାରବେ, ସେତ୍କି ପତଲା ବେଲବେ। ପୁରା ପତଲା ମାନେ ପୁରା ବାରିକ ପତଲା ନାଇଁ କରିଦେବେ, ଯେହେତୁ ଆମେ ରୋଷ୍ଟ ମୋମୋ ବନଉଛା, ତ ଫାଟିଯିବା ଷ୍ଟଫିଂ ଭରଲା ବେଲେ। ତ ବେଶୀ ପତଲା ନାଇଁ, ବେଶୀ ମୁଟା ନାଇଁ। ତ ଗ୍ଲାସ୍ ଗୁଟେ ନେଇକରି ୟା ଫିର୍ ଆପଣମାନଙ୍କର ପାଖେ ଯଦି କଟର୍ ଅଛି, କଟର୍ ଗୁଟେ ନେଇକରି ଏଟାକେ ଆପଣମାନେ ଭଲସେ କାଟିଦେବେ। ଯେନ୍ତା ଆମେ କାକରା ପିଠା ବନାସୁଁ, same to same, same process କରବେ। ତ ଦେଖୁନ୍, ଏତ୍କି ହିଁ ମୁଇଁ ପତଲା ରଖିଛେଁ, ଆପଣମାନଙ୍କୁ ଯେତ୍କି, ମାନେ ଯେତ୍କି ଆପଣମାନେ କରିପାରବେ ସେତ୍କିରେ ହିଁ କରବେ। ତ ଦେଖୁନ୍, ଇଟାକେ ମୁଇଁ ଗୁଟେ ପ୍ଲେଟ୍ରେ ରଖିଦଉଛେଁ। ତ ଏନ୍ତା କରିକି ସବୁ ଡୋକେ ଆମେ ବେଲି ଦେମା। ତ ଦେଖୁନ୍, ରେଡ୍ର ମୁଇଁ ବନେଇଦେଲି, ତ ଏବେ ମୁଇଁ ହ୍ୱାଇଟ୍ର ଗୁଟେ ବନେଇକରି ଆପଣମାନଙ୍କୁ ଦେଖଉଛେଁ। ତ ହ୍ୱାଇଟ୍ର ଡୋ କାଣା ହେଇଥିଲା, ଟିକେ ମୁଇଁ ନରମ ଚିଟକି ଦେଇଥିଲି, ଆଉ 10 ମିନିଟ୍ ଯେହେତୁ ରେଷ୍ଟ କରି ଦେଇଥିଲି, ତ ଇଟା ଆଉ ଟିକେ ନରମ ହେଇଯାଇଥିଲା। ତ ସେଥିଲାଗି ମୁଇଁ ଟିକେ ମଇଦା ଦେଇ ଦେଇ ତାକେ ବେଲବାର୍କେ ପଡ଼ଲା। ତ ଆପଣମାନେ ଟିକେ ଟାଇଟ୍ କରବେ, ଫିର୍ ବି ପରଫେକ୍ଟ ହିଁ ବନିଥିଲା। ତ ଦେଖୁନ୍, ଇଟାକେ ବି ମୁଇଁ ସେମ୍ ପ୍ରୋସେସ୍ରେ କାଟିଦେଲି। ତ ଏବେ କାଣା କର୍ମା, ଦେଖୁନ୍, ମୁଇଁ ସବୁକେ ସାଇଡ଼୍ରେ ରଖିଦଉଛେଁ, ଆଉ ସବୁ ଯେତ୍କି ବି ଥିଲା ସବୁକେ ମୁଇଁ ବେଲି ଦଉଛେଁ। ଦେଖୁନ୍, ସବୁକେ ବେଲି ଦଉଛେଁ। ଆଉ ଯେତେବେଲେ ମୁଇଁ ବେଲି ସାରିଲି, ତାରପରେ ଆମେ କାଣା କରିଛେଁ ଦେଖୁନ୍, ଆମେ ଯେନ୍ ବନେଇଥିଲା ଆମର୍ ପିଆଜ, ଗାଜର, ବିଟ୍ ଆଉ ବନ୍ଧାକୁବିର ଗୁଟେ, ମାନେ ଗୁଟେ ବନେଇଥିଲା ଆମେ ନୁନ୍ ଦେଇକରି, ତ ସେଥି ପାଏନ୍କେ ଅଲଗେ ଅଲଗା ଜାଗାକେ ମୁଇଁ କାଢ଼ି ଦଉଛେଁ। ତ ଇ ସବୁଥିର୍, ସବୁ ଭେଜିଟେବଲ୍ର ପାଏନ୍କେ ମୁଇଁ କାଢ଼ି ଦଉଛେଁ। ଯେହେତୁ ଆମେ ନୁନ୍ ପକେଇଥିଲା, ତ ଇଥି ନୁନ୍ ପକାବାର କିଛି ବି ଜରୁରତ ନାଇଁନ। ତ ସବୁ ଭେଜିଟେବଲ୍କେ ମୁଇଁ ଇଥିର ପାଏନ୍ ଚିପି ଚିପି କାଢ଼ି ଦଉଛେଁ। ଇଥିରେ କିଛି ବି ନା ପକେଇଥିବେ, ଖାଲି ଭେଜିଟେବଲ୍ ପକେଇକରି ନୁନ୍ ଟିକେ ପକେଇ ଦେଇଥିବେ, ଆଉ କିଛି ବି ନା ପକାବେ। ତ ଇ ପାଏନ୍ଟା ବି ଫିକା ନାଇଁ ଯାଏ, ଆପଣମାନେ ଚାହିଁଲେ କେନ୍ସି ତରକାରୀରେ ଆଡ଼୍ କରିପାରବେ କି କେନ୍ସି ବି ଜିନିଷରେ ଆଡ଼୍ କରିପାରବେ। ତ ଦେଖୁନ୍, ଇଥିରେ ମୁଇଁ ଅଦା 2 ଇଞ୍ଚ, ଲେସୁନ୍ 2 ଇଞ୍ଚ ଆଉ ଗୁଟମରିଚ ପାଉଡର ପକେଇ ଦେଇଛେଁ। ଆଉ ଇଟାକେ ମୁଇଁ ଭଲସେ ସାନି ଦଉଛେଁ। ଯେନ୍ମାନେ ରାଗ୍ ଖାଏସନ୍, ସେମାନେ ଇଥିରେ ମିର୍ଚା ବି ପକେଇ ପାରବେ, ସିମଲା ମିର୍ଚା ବି ପକେଇ ପାରବେ। ତ ଦେଖୁନ୍, ଯେନ୍ ଗୋଲ ଗୋଲ କରି କାଟିଥିଲା, ତ ଗୁଟେ ଉପରେ ଗୁଟେକେ ମୁଇଁ ରଖି ଦଉଛେଁ। ଦେଖୁନ୍, ପହଲା ଧୋବଟା ରଖିଦେଇଛେଁ, ତାର ଉପରେ ରେଡ୍ଟା ରଖିଦେଇଛେଁ, ଆଉ ତାର ପରେ ଫିର୍ ଧୋବଟା ରଖିଦେଇଛେଁ। ତ ଆପଣମାନେ ଇଥିରେ ଷ୍ଟଫିଂ ନେଇକରି ଇଥିରେ ଭରବେ, ଏତ୍କିରି ଭରବେ ଯେନ୍ଟା ତାର ମାନେ ଢାପି ହଉଥିବା। ବେଶୀ ଷ୍ଟଫିଂ ବିଲକୁଲ ବି ନାଇଁ ରଖବେ, ଆଉ ପୁରା ପେକ୍ ପେକ୍ ନାଇଁ ଭରବେ। ଯଦି ପେକ୍ ପେକ୍ ଭରିଦେଲେ ରୋଷ୍ଟ ମୋମୋର ସେପ୍ ନାଇଁ ଦେଇ ହୁଏ। ଦେଖୁନ୍, ମୁଇଁ କେତେ କେତେ ଛାଡ଼ିକିରି ଦଉଛେ, ଆପଣମାନେ ଦେଖିପାରୁଥିବେ, ରେଡ୍ରେ ଆଉ ହ୍ୱାଇଟ୍ରେ ଟିକେ ଟିକେ ହିଁ ରହୁଛେ। ତ ଦେଖୁନ୍, ଇଟାକେ ଆମେ ଫୋଲ୍ଡ କରିଦେମା। ଆପଣମାନେ ଦେଖିପାରୁଥିବେ ମୁଇଁ କେନ୍ତା କରି ଫୋଲ୍ଡ କରୁଛେ। ତାପରେ ଇ କୋନାରେ ଆମେ ଧର୍ମା, ଆଉ ଇଟାକେ ଆମେ ଏନ୍ତା କରିକି ରୋଲ୍ କରତେ ଯିମା। କିଛି ପାଏନ୍ ଦେବାର୍ କେ ନା ପଡ଼େ, କିଛି ଅଠା ବନାବାର୍ କେ ନା ପଡ଼େ, କିଛି ବି କରବାର୍ କେ ନା ପଡ଼େ। ଦେଖୁନ୍, ଏତ୍କି ଲାଷ୍ଟକେ ଏଣ୍ଡିଂରେ ଆମେ କାଣା କର୍ମା, ଯେନ୍ ଟିକେ ବାକି ରହିଯାଇଛେ, ଇ ଜାଗାରେ ଟିକେ ବାକି ପାଏନ୍ ଲଗେଇକରି ଆମେ ଇଟାକେ ଚିପକେଇ ଦେମା। ଚିପକେଇ ଦେଲେ କାଣା ହେବା, ଖୁଲବାର୍ ଚାନ୍ସଟା ଆଉ ନାଇଁ ରହେ। ଆଉ ଯେନ୍ ତାର୍ ଇଟା ମାନେ ଅଛେ, ଟିକେ ଟିକେ ଇଟାକେ ଆମେ ଖୋଲିଦେମା। ତାର୍ ପରତକେ ଟିକେ ଟିକେ ଖୋଲିଦେଲେ କାଣା ହେବା, ପୁରା ରୋଷ୍ଟ ମୋମୋର ପ୍ୟାଟର୍ନଟା, ତାର୍ ମାନେ ପୁରା ରୋଷ୍ଟ ମୋମୋର ସେପ୍ଟା ନେଇଯିବା। ଦେଖୁନ୍, କେତେ ପରଫେକ୍ଟ ହେଇକରି ମୁଇଁ ବନେଇ ଦେଇଛେଁ। ଆଜି ତକ୍ ମୁଇଁ ଯେତ୍କି ବି ମୋମୋ ବନେଇଛେଁ, ଇ ସେପ୍ଟା ମତେ ବହୁତ ହି ସହଜ ଲାଗ୍ସି। ଆପଣମାନେ ଘରେ ଥରେ ନିହାତି ବନେଇ ଦେଖୁନ୍। ତ ଛୁଆ କହେଲା, "ମା, ରେଡ୍ କଲର୍ର ହିଁ ବନ।" ମୁଇଁ ଭାବୁଥିଲି ସବୁ ଦୁଇଟା କଲର୍ରେ ବନାମି, ବେଶୀ ଭଲ୍ ଲାଗ୍ବା। ତ ବାବୁ କହେଲା, "ଗୁଟେ କଲର୍ରେ ବନମା, ରେଡ୍ କଲର୍ରେ ପୁରା ରୋଷ୍ଟ ବାଗି ଦିସ୍ବା।" ତ ମୁଇଁ ଥରେ ତାର୍ କଥା ମାନିକରି ଟ୍ରାଏ କଲି। ତ ଦେଖୁନ୍, ସେମ୍ ପ୍ରୋସେସ୍ରେ ମୁଇଁ ତାକେ ମୁଡ଼ି ଦଉଛେଁ। ଇଟା କାଣା ହେଇଛେ, ଯେନ୍ ପହେଲା ଥର ବନେଇଥିଲି, ହାତେ ପାଏନ୍ ଟିକେ ଲାଗି ଯାଇଥିଲା, ତ ଇଟା ମାନେ ଟିକେ ଟିକେ ଚିପକି ଯାଉଥିଲା। ତ ଆପଣମାନେ ଯେତେବେଲେ ବି ବନେଇ ସାରବେ, କପଡ଼ା ଗୁଟେ ପାଖେ ରଖିଥିବେ, ସେ କପଡ଼ାରେ ହାତଟା ପୁଛି ପୁଛି ବନାବେ, ନାହେଲେ ଇ ମାନେ ଆମର ଇ ଡୋଟା ଲଟକି ଯାଉଛେ ହାତେ। ତ ସେମ୍ ପ୍ରୋସେସ୍ରେ ବନେଇଦେଲି। ଦେଖୁନ୍, ସତେ ବାବୁର କଥା ମାନିକିରି ମୁଇଁ ବନାଲି, ପୁରା ପରଫେକ୍ଟ ରୋଷ୍ଟ ବାଗି ହିଁ ଦିଶି ଯାଉଛେ। ଆପଣମାନେ ଭାବୁଥିବେ ଧୋବ୍ ଧୋବ୍ଟା କାଣା, ଇଟା ଯେନ୍ ବେଲିଥିଲି ନାଇଁ କେଁ, ସେ ଅଟା ଟିକେ ଟିକେ ରହିଯାଇଛେ ସେଥିରେ। ତ ଆଜି ଟିକେ ଭଏସ୍କେ ଇଗ୍ନୋର କରବେ, ଦିହିଟା ଭଲ୍ ନାଇଁନ ଯେହେତୁ ଭଏସ୍ଟା ପୁରା ଖତରା ଆସୁଛେ, ଟିକେ ଇଗ୍ନୋର କରବେ ଭଏସ୍କେ। ତ ଦେଖୁନ୍, ସେମ୍ ପ୍ରୋସେସ୍ରେ ମୁଇଁ ସବୁ ମୋମୋକେ ବନେଇ କରି ରଖି ଦଉଛେ। ତ ଆପଣମାନଙ୍କୁ ମୋମୋସ୍ର ରେସିପିଟା କେନ୍ତା ଲାଗୁଛେ ନିହାତି ଜନାବେ। ଇଟା ସବୁଥିରୁ ଆସାନ ତରିକା, ଥରେ ଘରେ ବନେଇ ଦେଖୁନ୍, ବହୁତ ହି ପରଫେକ୍ଟ ବନବା, ବହୁତ ହି ସୁନ୍ଦର ବନବା। ଆଉ ଥରେ ବନାବେ ବେଲେ ବି ପୁରା ତାର୍ ମାନେ ବାରମ୍ବାର ବନାବେ, ଏତ୍କି ହିଁ ଟେଷ୍ଟି ବନବା। ମୋର୍ ତରିକାରେ ଥରେ ବନେଇ ଦେଖୁନ୍। ତ ଦେଖୁନ୍, ସବୁ ମୋମୋକେ ମୁଇଁ ଏନ୍ତା ବନେଇ କରି ରେଡ଼ି କରି ଦଉଛେ। ତ ଦେଖୁନ୍, ମୋମୋଟା ପୁରା ରେଡ଼ି ହେଇଗଲାନ, କେତେ ସୁନ୍ଦର ହେଇଛେ ନା? ପୁରା ଦେଖବାର୍କେ ପୁରା ରୋଷ୍ଟ ବାଗି ଦିଶୁଛେ। ଆପଣମାନେ ଏଇଟା ଭ୍ୟାଲେଣ୍ଟାଇନ୍ ଡେରେ ବନେଇ ପାରବେ, ହଜବେଣ୍ଡ ମାନଙ୍କୁ ଗିଫ୍ଟ ଦେଇ ପାରବେ। ରିଏଲ୍ ମୋମୋ ତ ଆପଣମାନେ ଦଉଛନ୍, ଯେନ୍ ମାନଙ୍କର ହଜବେଣ୍ଡ ମାନେ ମୋମୋର ଶୌକିନ, ଏନ୍ତା ଥରେ ବନେଇ ଦେଖୁନ୍, ଦେଖିବେ ବିଲକୁଲ ବି ତାର୍ ମାନେ ଲୋକ୍ ବାଉନି ଆପଣ ରେସିପି ସିଓର ମାଗିକରି ଯିବେ। ମୁଇଁ ଷ୍ଟାଟସ୍ ଲଗେଇଥିଲି, ଏତ୍କି ଲୋକ୍ ମତେ ରେସିପି ମାଗିଛନ୍, ମୁଇଁ ଆପଣମାନଙ୍କୁ ସ୍କ୍ରିନସଟ୍ ଦେଇଦେମି ଆମର୍ ସର୍ଟସରେ। ତ ଦେଖୁନ୍, ମୁଇଁ କାଣା କରିଥିଲି, ଆଗରୁ ସେ ଇଡଲି ଛଞ୍ଚ ମୁଇଁ ଗରମ କରିଦେଇଥିଲି। ଆଉ ଇଡଲି ଛଞ୍ଚର ଉପରେ ଟିକେ ଟିକେ ଖାଁଚା ମାନଙ୍କୁ ତେଲ୍ ଟିକେ ଟିକେ ଦେଇ ଦେଇଛେ, ଆପଣମାନେ ଦେଖିପାରୁଥିବେ। ଆଉ ମୋମୋ ମାନଙ୍କୁ ମୁଇଁ ଏଥିରେ ଥୁଇ ଦଉଛେ। ଯେନ୍ ମାନଙ୍କର ପାଖେ ଷ୍ଟିମର ଥିବା, ଆମର ଯେନ୍ ଷ୍ଟିମ୍ କରସୁଁ ଷ୍ଟିମର ଥିବା, ସେମାନେ ସେଥିରେ ବସେଇ ପାରବେ। ମୋର୍ ପାଖେ ନାଇଁ ଥାଇ ମୁଇଁ ଇଡଲି ଛଞ୍ଚର ୟୁଜ୍ କରୁଛେ। ଆପଣମାନଙ୍କର ପାଖେ ଥିବା ବେଲେ ସେଟା ଆପଣମାନେ ୟୁଜ୍ କରିପାରବେ। ତ ମୋର୍ ହିସାବରେ ମୁଇଁ ଦେଇ ଦଉଛେ। ମିନିମମ୍ ଆମକୁ ଇଟାକେ 10 ମିନିଟ୍ ପୁରା ଲୋ, ମାନେ ମିଡ଼ିୟମ୍ ଫ୍ଲେମ୍ରେ ରଖବାର୍ ପଡ଼ବା। ମୁଇଁ ଆଗରୁ ଇଟାକେ ଗରମ କରିକିରି ପ୍ୟାନ୍କେ ରଖିଦେଇଥିଲି, ତାରପରେ ମୁଇଁ ଇଟା ବସେଇଛେ। ଯେତେବେଲେ ଆମର୍ ଇଡଲି ଛଞ୍ଚଟା ଗରମ ହେଇଯାଇଛେ, ତାରପରେ ହିଁ ମୁଇଁ ଦେଇଛେ। ଆଗରୁ ବିଲକୁଲ ନାଇଁ ଦେବେ। ଯେତେବେଲେ ଗରମ ହେବା ଇଟଲି ଛାଞ୍ଚଟା, ସେତେବେଲେ ହିଁ ଦେବେ। ତ ମତେ ଯେତ୍କି ସୁବିଧା ହେଲା, ମୁଇଁ ସେତ୍କି ଦେଇଛେଁ। ତ ଦେଖୁନ୍, କେତେ ବଢ଼ିଆ ହେଇକିରି ବନିଛେ। ଆପଣମାନଙ୍କୁ ବେଶୀ ମେହନତ କରବାର୍ ନାଇଁ ପଡ଼େ ଆଉ ବହୁତ ଟେଷ୍ଟି ଜିନିଷ୍ ଖାଇବାର୍କେ ମିଲବା। ତ ଦେଖୁନ୍, କେତେ ବଢ଼ିଆ ହେଇକିରି ମୋମୋ ମାନେ କେତେ ସୁନ୍ଦର ଦିଶୁଛେ। ତ ମୁଇଁ ତାକେ ଇନୁ ସଜେଇ କରି ରଖି ଦଉଛେଁ। ତ କେନ୍ତା ଦିଶୁଛେ କହେବେ? ତ ଗୁଟେ ଗୁଟେ କରି ମୁଇଁ ସବୁକେ ଆଖେ ପାଖେ କରି ଦେଇ ଦଉଛେଁ। ତ କେନ୍ ମାନଙ୍କୁ ଭଲ୍ ଲାଗୁଛେ? ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍ ଟେ କରବାର୍ କେ ବିଲକୁଲ ବି ନା ଭୁଲବେ। ଟିକେ ଟିକେ ସପୋର୍ଟ କରୁନ୍ ଆପଣମାନେ। ଆଉ ଦେଖୁନ୍, ମୁଇଁ ତାକେ ଢାପି ଦଉଛେଁ ପୁରା 10ରୁ 15 ମିନିଟ୍ ଯାକ। ଯେହେତୁ ଆମେ ଏଇଟା ମୋଟା ମୋଟା, ତାର୍ ମାନେ ଟିକେ ମୋଟା ମୋଟା ଅଛେ, ଗୁଟେ ଗୁଟେ ଥିଲେ ସିନ 10 ମିନିଟ୍ରେ ହେଇଯାଏସି। ତ ଆପଣମାନେ ଦେଖିକରି 10ରୁ 15 ମିନିଟ୍ ଆପଣମାନେ ଷ୍ଟିମ୍ କରବେ। ଆପଣମାନଙ୍କର ଟାଇମ୍ ଜାନିକି ଯେତେବେଲେ ସିଝବା, ସେତେବେଲେ ହିଁ ଅଲଗାବେ। ତାରପରେ ମୁଇଁ ରେଡ୍ ଚଟନି ବନାବାର୍ ଲାଗି ଦେଖୁନ୍, କାକଡ଼ା ନେଇଛେଁ, ଚାରଟା ଟମାଟର ନେଇଛେଁ କଞ୍ଚାଟା। ଆଉ ଇ ସେମ୍ ପ୍ରୋସେସ୍ ଆପଣମାନେ କରି ଦେଖୁନ୍। ତାରପରେ ଦେଖୁନ୍, ବିଟ୍ ଜୁସ୍ ଟିକେ ନେଇଯାଉଛେଁ, ଶୁଖା ମିର୍ଚା ନେଇଯାଇଛେଁ ଆମର୍ ଟେଷ୍ଟ ଅନୁସାରେ, ଲେସୁନ୍ ନେଇଯାଇଛେଁ, ଅଦା ନେଇଯାଇଛେଁ। ଆପଣମାନେ ତ ଏଟାକେ ସିଝେଇକରି ଆପଣମାନେ ବନଉଥିବେ। ତ ଥରେ ଇ ତରିକାରେ ବନେଇ ଦେଖୁନ୍। ଦେଖୁନ୍ ନା ଝନଝଟ ଆଉ କେତେ ବ୍ୟୁଟିଫୁଲ୍ କଲର୍। ମୋମୋସ୍ରୁ ବେଶୀ ଚଟନିର ଟେଷ୍ଟ ବହୁତ ବଢ଼ିଆ ଆସୁଥିଲା। ଭାବୁଥିଲି ଚଟନିର ମାନେ ରେସିପିଟା ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରେ, ଯେହେତୁ ସେମ୍ ପ୍ରୋସେସ୍ ହେ, ସେୟାର ନାଇଁ କରି ବୋଲି ଭାବୁଥିଲି। ଲେକିନ୍ ବିଲିଭ୍ କରୁନ୍, ଆପଣମାନେ ଯଦି ଥରେ ଇ ଚଟନି ବନାଲେ କିନି, ଆପଣମାନେ ବିଲକୁଲ ବି ଭୁଲି ନା ପାରନ୍। ଏଟାକେ ଆପଣମାନେ ରୁଟି ସାଙ୍ଗେ ଖାଇପାରବେ, ଭାତ ସାଙ୍ଗେ ଖାଇପାରବେ। ସିଜୱାନ୍ ଚଟନି ବାଗି ପୁରା ସେମ୍ ଟୁ ସେମ୍ ଲାଗ୍ବା। ଆପଣମାନେ ଚକେଲରେ ବି ଖାଇପାରବେ, ଯେତେବେଲେ ଆପଣମାନେ ପିଜା ବନଉଛନ୍, ପିଜାରେ ବି ଖାଇପାରବେ। ତ ଦେଖୁନ୍, ଘରେ ଥିବା ସାମାନରେ ମୁଇଁ ରେଡ୍ ଚଟନି ବନଉଛେଁ। ତ ବଡ଼ 2 ଚାମଚ ରିଫାଇନ୍ ତେଲ୍ ନେଇଗଲି। ଆଉ ଯେନ୍ ଗ୍ରାଇଣ୍ଡିଙ୍ଗ କରିଥିଲି ଲେସୁନ୍, ଅଦା, ଟମାଟର, ଶୁଖା ମିର୍ଚା ଆଉ ବିଟ୍ ଜୁସ୍ ଦେଇଦେଲି। ତାରପରେ ଦେଖୁନ୍, ମୁଇଁ ଏଥିରେ 1 ଚାମଚ ଚିନି ଆର୍ ଟିକେ ବାକି ନୁନ୍ ନେଇଯାଉଛେଁ। ଚିନିଟା ଅପସନାଲ୍ ଏ, ଆପଣମାନଙ୍କୁ ଯଦି ପସନ୍ଦ ଚିନି ନେବେ, ଆଉ ଯଦି ଆପଣମାନଙ୍କୁ ଯଦି ପସନ୍ଦ ନାଇଁ ଲାଗବାର୍ ବେଲେ ଖାଲି ନୁନ୍ ଏକଲା ଦେବେ। ଦେଖୁନ୍, କିଛି କଲର୍ ମିର୍ଚା ନାଇଁ, କିଛି ବି ନାଇଁ, କିଛି ବି ଆଡ଼୍ କରବାର୍ ନାଇଁ ପଡ଼େ। ଯେନ୍ମାନଙ୍କର ପାଖେ ଚିଲି ଫ୍ଲେକ୍ସ ଅଛେ, ସେମାନେ ଟିକେ ବାକି ଆଡ଼୍ କରି ଦେଇ ପାରବେ, ତ ବହୁତ ହି ବଢ଼ିଆ ଲାଗ୍ବା। ତ ଦେଖୁନ୍, ଇଟା 15 ମିନିଟ୍ ପରେ ତାର୍ ହାଲତ କିଛି ଏନ୍ତା ହେଇଯାଇଛେ, କେତେ ସୁନ୍ଦର ହେଇଛେ। ଇଟା ଯେତେବେଲେ ଷ୍ଟିମର୍ରେ ଥିବା ଟିକେ ଫୁଲ୍ଲା ବାଗି ଦିସ୍ବା, ଯେତେବେଲେ ଆମେ ପ୍ଲେଟ୍କେ କାଢ଼ି ଆନମା ଇଟା ଶୁଖିଯିବା, ତ ଟିକେ ଛୋଟ୍ ଦିସ୍ବା, ଆହୁରି ବଢ଼ିଆ ଦିସ୍ବା। ତ ପରଫେକ୍ଟ ମୋମୋର ରେସିପି ଆପଣମାନେ ଏନ୍ତା ଆଗରୁ ନାଇଁ ଦେଖିଥିବେ, ଆଉ ଯଦି ଦେଖିଛନ୍ ବେଲେ କମେଣ୍ଟ କରବେ, ଆଉ ନେକ୍ସଟ ଆମେ କାଣା ବନାବା ଯେ ସେଟା କହେବେ। ତ ମୁଇଁ ଦେଖୁନ୍, ପ୍ଲେଟ୍କେ କାଢ଼ି ଦେଇକରି ସଜେଇ ଦଉଛେ ସବୁକେ। ତ ପ୍ଲେଟ୍କେ କାଢ଼ି କରି ମୁଇଁ ଇଟା ସବୁ ସଜେଇ ଦଉଛେ। ଆଉ କେନ୍ତା ଦିଶୁଛେ କହେବେ ମୋମୋଟା। ଦିନେ ଆମେ ଶାଗୁଦାନାର ବି ବନାମା, ତ ବହୁତ ଜଲ୍ଦି ଆସ୍ବା। ଯଦି ଶାଗୁଦାନାର ଯଦି ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ଜଲ୍ଦି ଜଲ୍ଦି କମେଣ୍ଟ କରୁନ୍, ଶାଗୁଦାନାର ରେସିପି ମୁଇଁ ବହୁତ ଜଲ୍ଦି ଆନବାର୍ କେ ଚେଷ୍ଟା କରମି। ତ ଇଟାକେ ଆପଣମାନେ ଅଟାରେ ବି ବନେଇ ପାରବେ, ଅଟାରେ ତ ବହୁତ ହେଲ୍ଦି ହେଇଯିବା। ଆଉ ଦେଖୁନ୍, ଷ୍ଟିମ୍ ହେଇଛେ, ନା ତେଲ୍ ମସଲା କିଛି ବି ନା ପଡ଼ି, ଆପଣମାନେ ଘରେ ଖାଇପାରବେ। ଯେନ୍ମାନେ ଡାଇଟ୍ରେ ଅଛନ୍, ସେମାନେ ଅଟାରେ ବନେଇକରି ଖାଇପାରବେ, ଶାଗୁଦାନାରେ ବନେଇକରି ଖାଇପାରବେ। ମଇଦାଟା ତ ଜାନୁଛନ୍ ବହୁତ ହି ଖରାପ ଏ, ଲେକିନ୍ କେତେବେଲେ କେନ୍ତା କେନ୍ ମାସେ ଥି ୟା ଫିର୍ 2 ମାସରେ ଥରେ ବନାଲେ କିଛି ବି ପ୍ରୋବ୍ଲେମ୍ ନାଇଁନ। ଲେକିନ୍ ରେଗୁଲାର ଖାଇବାଟା ମଇଦା ଠିକ୍ ନୁହେଁ। ବାକି କେତେବେଲେ କେନ୍ତା ଛୁଆମାନଙ୍କର ଫରମାଇଶରେ ଟିକେ ଟିକେ ମୁଇଁ ବନେଇ ଦଉଛେଁ। ତ ଦେଖୁନ୍, କେତେ ବଢ଼ିଆ ବନିଛେ। ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କରବାର୍ କେ ବିଲକୁଲ ବି ନା ଭୁଲବେ। ତ ଦେଖୁନ୍, ଚାଲୁନ୍ ପ୍ଲେଟିଂ କରିଦେମା। କେତେ ସୁନ୍ଦର ଲାଗୁଛେ ନା, ପୁରା ରିଏଲ୍ ରୋଜ୍ ବାଗି ଲାଗୁଛେ। ତ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବାର୍ ଲାଗି ସାଙ୍ଗମାନେ ବିଲକୁଲ ବି ନା ଭୁଲୁନ୍। ରେସିପି ଆଉ ଇତାର୍ ପରେ କାଣା ଦେଖବାର୍ ଲାଗି ଚାହୁଁଛନ୍, ନିହାତି କମେଣ୍ଟ କରୁନ୍। ତ ଦେଖୁନ୍, ରେଡ୍ ଚଟନିର ହାଲତ କିଛି ଏନ୍ତା ଅଛେ, ପରଫେକ୍ଟ ରେଡ୍ ଚଟନି ପୁରା ଦେଖିକରି ଜାନୁଛନ୍ ନା, ପୁରା ଲାଗୁଛେ ପୁରା ବଜାରରୁ ଆନଲା, ମାର୍କେଟରୁ ଆନଲା ବାଗି ମୋମୋ। ତ ଘରେ ଟ୍ରାଏ କରୁନ୍ ଆର୍ ରିଭ୍ୟୁ ମୋର୍ ସାଙ୍ଗେ ସେୟାର କରୁନ୍, କେନ୍ତା ଲାଗଲା ମୋମୋସ୍ ଆଉ ଚଟନି ଯେ। ଆଉ କେନ୍ ରେସିପି ଦେଖବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି କମେଣ୍ଟ କରୁନ୍। ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ବେଲ୍ ଆଇକନ୍କେ ପ୍ରେସ୍ କରବେ ବେଲେ କାଣା ହେବା, ଯେନ୍ଟା ସହଜ ଉପାୟରେ ରେସିପି ମାନେ ବନାମି, ସେଟା ଆପଣମାନଙ୍କର ଟିକେ ଆସ୍ବା। ତ ଦେଖୁନ୍, ଟିକେ ଗୁଟେ କେ ମୁଇଁ ଫାଡ଼ି କରି ଦେଖେଇ ଦଉଛେ, କେତେ ସୁନ୍ଦର ବନିଛେ, କେତେ ପରଫେକ୍ଟ ବନିଛେ ଯେ। ତ ମୋମୋସ୍ର ମାନେ ଇଟାକେ ପତଲା ପତଲା କରବେ ଆଉ ଭଲସେ ଷ୍ଟିମ୍ କରବେ ବୋଲିକିରି ଭଲ୍ ଲାଗ୍ବା। ତ ଦେଖୁନ୍, କେତେ ସୁନ୍ଦର ହେଇକିରି ମୋମୋଟା ବନି ଯାଇଛେ। ଯଦି ଭଲ୍ ଲାଗଲା ବେଲେ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍ କେ ବିଲକୁଲ ବି ନା ଭୁଲବେ। ତ ରହୁଛେ, କାଲି ଫିର୍ ଗୁଟେ ନୂଆ ଭିଡ଼ିଓ ନେଇକିରି ଆସ୍ମି ଆପଣମାନଙ୍କର ପାସ୍କେ।